Hello guys, welcome back our new vlog. ଆପଣମାନଙ୍କୁ ମୋର୍ ବ୍ଲଗ୍ରେ ସ୍ୱାଗତ କରୁଛେଁ। ଆଉ ଆଜିକା ଆପଣମାନଙ୍କର୍ ଲାଗି ଗୁଟେ ନୂଆ, ଗୁଟେ ସଫ୍ଟ ଡ୍ରିଙ୍କର ରେସିପିଟେ ସେୟାର କରବାର୍କେ ଯାଉଛେଁ, ଯେନ୍ଟାକି ପଲ୍ସ ଚକୋଲେଟ୍ ବନା ହେଇଥିଲା। ଆଉ ଏଟା ପଲ୍ସ ଚକୋଲେଟ୍ ମୋର୍ ବାପାକେ ଅନେଇ କହିଥିଲି ଆଉ ଆନି ଦେଇଥିଲେ ପଲ୍ସ ଚକୋଲେଟ୍। ତ ପଲ୍ସ ଚକୋଲେଟ୍ ଆମେ ଫାର୍ଷ୍ଟ ଏଟା ଆମେ ମୁଇଁ ଏଟା ବେଲନା ବାଡ଼ିରେ କୁଟିକିନା ତାପରେ ଏଟା ଗ୍ରାଇଣ୍ଡରରେ ପାଉଡର ବନେଇଦେମି। ଏଟା ଆପଣମାନେ ଗେଷ୍ଟମାନଙ୍କୁ ବି ଦେଇପାରବେ ଆଉ ନିଜେ ବି ପିଇ ପାରବେ ଆଉ ଛୁଆମାନଙ୍କୁ ବି ଦେଇପାରବେ। ବହୁତ ଟେଷ୍ଟଟା ବହୁତ ଭଲ୍ ଲାଗୁଥିଲା। ଚକୋଲେଟ୍ଟା ହେନ୍ତେ ତ ମତେ ଭଲ୍ ନାଇଁ ଲାଗେ, ପୁରା ନୁନ୍ ନୁନ୍ ଲେଖାନ୍ ଲାଗ୍ସି, ଲେକିନ୍ ଇ ଜୁସ୍ ଯେତେବେଲେ ବନେଇଥିଲି ସଫ୍ଟ ଡ୍ରିଙ୍କଟା, ମତେ ବେଶୀ ଭଲ୍ ଲାଗିଥିଲା। ଘରର୍ ଲୋକ ବି ଟେଷ୍ଟ କରିଥିଲି, ଘରର୍ ଲୋକ ବି କହିଥିଲେ କି ଭଲ୍ ଲାଗୁଥିଲା ବୋଲିକିନା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍, ଯେନ୍ଟା କି ଦେଖୁନ୍, ଏଇଟା ମୁଇଁ ଗୁଣ୍ଡ କରିଦେଲି। ତ ଏଇଟା ଆମେ ବନେଇଦେମା ପାଉଡର। ଏଇଟା ମୁଇଁ ପାଉଡର ବନେଇଦେଲି ଆଉ ଏଇଟା ମୁଇଁ ଛଅ ସାତଟା ଚକୋଲେଟ୍ ନେଇଥିଲି ସାୟଦ୍। ତ ତାପରେ କି ଦେଖୁନ୍, ମୁଇଁ ଆଜି ଟିକେ ଗ୍ଲାସ୍କେ ଟିକେ ଡେକୋରେସନ୍ କରବାର୍ ଲାଗି ଲେମ୍ବୁ ଟିକେ ଚିପି ଦେଲି ଉପରେ। ଆଉ ଟିକେ ଡେକୋରେସନ୍ କଲେ ହିଁ ଭଲ୍ ଲାଗ୍ସି ସବୁ ଜିନିଷ୍ରେ। ତ ଏନୁ ଟିକେ ମୁଇଁ ସଲ୍ଟ ନେଇଯିମି, ରେଡ୍ ଚିଲି ପାଉଡର ନେଇଯିମି, ଯେନ୍ଟା କି ମିକ୍ସ କରିଦେମି। ମିକ୍ସ କରି ସାରିଲା ବାଦ ତାପରେ ଏକେ ଗ୍ଲାସ୍ର ଉପରେ ଉପରେ ଟିକେ ଆମେ ଦେଇଦେମା। ଆଉ ମୁଇଁ ଭାବୁଥିଲି କେନ୍ତା ଲାଗ୍ବା କେନ୍ତା ନାଇଁ ବୋଲିକିନା, ଭଲ୍ ଲାଗଲା। ସମସ୍ତେ କହିଲେ କି ଆଉ ଘାଏ ବନାବୁ ବୋଲିକିନା, ଆଉ ଘାଏ ବି ବନା ହେଇଛେ। ଆୟାନ, ମୁଇଁ, ଅଙ୍କିତା ବନେଇଥିଲୁ, ସେଟା ଅଲଗା ବ୍ଲଗ୍ରେ ଆପଣମାନଙ୍କ ସାଙ୍ଗେ ସେୟାର କରମି। ତାପରେ ଦେଖୁନ୍, ଏଇଟା ମୁଇଁ ଟିକେ ଭଲସେ ମିକ୍ସ କରିଦେଲି। ମିକ୍ସ କରିକିନା ଉପରେ ଟିକେ ଟିକେ ଆମେ ଦେଇଦେମା। ଆଉ ଖରା ମାସରେ କାହାକେ ଭଲ୍ ନାଇଁ ଲାଗେ ଜୁସ୍ ପିବାର୍ ଲାଗି, ଥଣ୍ଡା ଜିନିଷ୍ ଖାଇବାର୍ ଲାଗି? ଆଇସ୍କ୍ରିମ୍ ହେଲା କି କୋଲ୍ଡ ଡ୍ରିଙ୍କସ୍ ହେଲା, ସମସ୍ତଙ୍କୁ ଭଲ୍ ଲାଗ୍ସି। ତ ମତେ ବି ଭଲ୍ ଲାଗ୍ସି। ତ ସେଥିର୍ଲାଗି ବୋଲିକିନା ମୁଇଁ ଭାବଲି କି ଚକୋଲେଟ୍ ତ କେବେ ଆଜ୍ ତକ୍ ନାଇଁ ବନେଇ, ସଫ୍ଟ ଡ୍ରିଙ୍କ ବି ନାଇଁ ବନେଇ। ମୁଇଁ କଫିର ପ୍ରାୟ ବନେଇଛେଁ, କଫିର ଆଇଟମ୍ ମାନେ ବନେଇଛେଁ, ଲେକିନ୍ ଡ୍ରିଙ୍କ ଭିତରୁ କିଛି ନାଇଁ ବନେଇ। ଏଇଟା ଫାର୍ଷ୍ଟ ଟାଇମ୍ ବନଉଥିଲି। ବୋଇଲେ ଏଇଟା ଦେଖୁନ୍, ମୁଇଁ ଉପରେ ଦେଖୁନ୍ ଟିକେ ଟିକେ ଦେଇଦେଲି। ତାପରେ ଆମେ ଏନୁ ପକେଇଦେମା, ଆଇସ୍ ପକେଇଦେମା। ଆଉ ଦେଖୁନ୍, ମୁଇନ ମତେ ବେଶୀ ଥଣ୍ଡା ଭଲ୍ ଲାଗ୍ସି, ତ ଡ୍ରିଙ୍କ ମାନକେ ତ ବେଶୀ ଆଇସ୍ ଦେଇଦେଲି। ତାପରେ ଇନୁ ଲେମ୍ବୁକେ କାଟିକିନା ମୁଇଁ ଦେଇଦେଲି ଦୁଇଟା ଫାଲ୍ କରିକିନା। ତାପରେ ଇନୁ ଆମେ ଦେଇଦେମା, ଲେମ୍ବୁ ଚିପିକିନା ବି ଦେଇଦେମା, ଲେମ୍ବୁ ରସ୍, ଯେନ୍ଟା କି ଲେମ୍ବୁ ରସ୍ ଦେଇଦେମା। ଆର୍ ଟିକେ ଜଷ୍ଟ ମୁଇଁ ସଲ୍ଟ ଦେଇଦେଲି, ଯେନ୍ଟା କି ବହୁତ କମ୍, ଟିକେ ବୋଇଲେ ଟିକେ ହିଁ ଦେଇଛେଁ ସଲ୍ଟ। ଆଉ ଚକୋଲେଟ୍ରେ ହେନ୍ତି ନୁନ୍ ଥିସି ବୋଲିକିନା, ସେଥିର୍ଲାଗି ବୋଲିକିନା ମୁଇଁ ନୁନ୍ ବି ଟିକେ ଦେଇଦେଇଛେଁ ଇନୁ। ତାପରେ ଇନୁ ଆଉ ଘାଏ ମୁଇଁ ଲେମ୍ବୁ ଦେଇଦେଲି, ମତେ ଟିକେ କମ୍ ଲାଗଲା ବୋଲିକିନା। ତ ଇନୁ ଲେମ୍ବୁ ଦେଇ ସାରିଲା ବାଦ ତାପରେ ଆମେ ଚକୋଲେଟ୍ ପାଉଡର ଯେନ୍ଟା ନିଆ ହେଇଥିଲା, ସେଟା ଆମେ ଦେଇଦେମା। ଚକୋଲେଟ୍ ପାଉଡର ଦେଇକିନା ତାପରେ ଆମେ ଇନୁ କୋଲ୍ଡ ଡ୍ରିଙ୍କସ୍ ଦେଇକିନା, ଆପଣମାନେ ପେପ୍ସି, କୋଲ୍ଡ ଡ୍ରିଙ୍କସ୍, ଯେନ୍ଟା ବି ଡ୍ରିଙ୍କ ଆପଣମାନେ ପସନ୍ଦ, ସେଟା ନେଇପାରବେ। ମୁଇଁ ଇନୁ ନେଇଥିଲି, ସ୍ପ୍ରାଇଟ୍ ନେଇଥିଲି। ସ୍ପ୍ରାଇଟ୍ ଦେଇକିନା ତାପରେ ଏକେ ଆମର ରେଡ଼ି ହେଇଯିବା ପଲ୍ସ ମଜିଟୋ। ଆପଣମାନେ ଥରେ ଟ୍ରାଏ କରୁନ୍ ନା, କେନ୍ତା ଲାଗଲା କେନ୍ତା ନାଇଁ କମେଣ୍ଟ ବକ୍ସରେ କମେଣ୍ଟ କରବେ। ଆଉ ଭଲ୍ ଲାଗଲା ବେଲେ ଆପଣମାନଙ୍କର ମତାମତ ଦେବେ। ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍ ନୂଆ ନୂଆ ଭିଡ଼ିଓ ଲାଗି। ଆଉ ତାପରେ ଏକେ ଆପଣମାନଙ୍କୁ କେନ୍ତା ଲାଗଲା କେନ୍ତା ଜରୁର ବତାବେ। ଫେର୍ ଗୁଟେ ନୂଆ ଭିଡ଼ିଓ ଆନମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫେର୍ ଦେଖମା ଗୁଟେ ନୂଆ ବ୍ଲଗ୍ରେ। ଆଉ ଆପଣମାନେ ଇଟା ବନେଇକିନା ଏନ୍ଜୟ ବି କରୁନ୍, ଭଲ୍ ଲାଗଲା କିନା ମତେ ଜରୁର ବତାବେ। Bye bye guys.